ଭାତ ଭଲ ଟେଷ୍ଟିଂ ଅଛେ। ବହୁତ ଭଲ ଲାଗୁଛେ ହୋ। ଫ୍ରେଣ୍ଡସ୍, ଇଟା ହେଉଛେ ଫୋର୍ ଲାଇନ୍, ଆର୍ ଫୋର୍ ୱେ ଦେଖ, ଗାଡ଼ି ମଟର ଆନା ଜାନା, ଆନା ଜାନା ହଉଛେ। ବେଲେ ଯେନ୍ ପହଲା ନି ବସିଥିଲା କେଁ, ଇ ରୋଡ ଆସପାସ ନି ବସିଥିଲା, ହେଟା ଖାଲି ଡେଞ୍ଜର ଟିକେ ଥିଲା। ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛ ଫ୍ରେଣ୍ଡସ୍? ଆଶା କରଛେଁ ସବୁ ଭଲରେ ଥିବ, ଆର୍ ତମର ପ୍ୟାର ସପୋର୍ଟରୁ ମୁଇଁ ବି ବହୁତ ଭଲରେ ଅଛେଁ। ବାକି ଫ୍ରେଣ୍ଡସ୍, ଇଛନ୍ ମୁଇଁ ବାହାରୁଛେଁ ତମର କାଣା ବସ ଝଗରାହି ଟିକେ। ଆରୁ ଝଗରାହି କାଏଁ ଯେ ଯାଉଛେଁ ଫ୍ରେଣ୍ଡସ୍, ସେଟା ବି ମୁଇଁ କହି ଦଉଛେଁ କି ଆଜି ହଉଛେ ଶନିବାର, ତ ଶନିବାର ଦିନେ ଏନ୍ତି ସେ ଗଲା ଶନିବାର ନୂଆ ଓପନିଂ ହେଇଥିଲା ବଜାର ଗୁଟେ। ବାକି ଫ୍ରେଣ୍ଡସ୍, ମୁଇଁ ହେ ଦିନେ ଏକା କୋସିସ୍ କରିଥିଲି, ବହୁତ କୋସିସ୍ କରିଥିଲି ହେ ବଜାର ଯିବାର ଲାଗି ଶନିବାର ଦିନେ, ଝଗରାହି ପାଖେ ହୋ, ଆମର ଝଗରାହି ପାଖେ। ତ ମୁଇଁ ବହୁତ କୋସିସ୍ କଲି ଫ୍ରେଣ୍ଡସ୍, ହେଲେ ଯି ନି ପାରଲି ମୁଇଁ। ତ ଆଜିକା ବି ସେ ଶନିବାର ନା, ବାକି ବେଲେ ଆଜି ବି ସେ ବଜାର ନା, ବାକି ଆଜି ବି ମୁଇଁ ସକାଲନୁ କୋସିସ୍ କରଛେଁ ଯିବା ଲାଗି, ହେଲେ ମୁଇଁ ଯାଇ ନାଇଁ ପାରିନା, ସତ୍ ଯାଇ ନାଇଁ ପାରିଥିଲି ନା ବିଲକୁଲ ବି। ବାକି ଇଛନ୍ ମକେ ବେଲେ କେତେ ଲାଗି ବେଲେ ଫ୍ରେଣ୍ଡସ୍, ମୋର୍ ଲେ ଗାଡ଼ି ବି ନାଇଁ ଥି ଆର୍ ପଇସା ଏନ୍ତି ଘରେ ନାଇଁ ଥି କିନି, ଆମ ବାବା ଧରି କରି ଯାଇଥିଲେ। ତ ସେଥିର୍ଲାଗି ଆମ ବାବା ଆଲା କର୍ ଆରୁ ମକେ ଗାଡ଼ି ବି ମିଲିଗଲା ଇଟା। ଆର୍ ଗାଡ଼ି ମିଲି ସାରଲା ପରେ ଫ୍ରେଣ୍ଡସ୍, ଇଛନ୍ ମୁଇଁ ଟିକେ ଯାଉଛେଁ, ବାକି ବହୁତ ଟାଇମ୍ ହେଇଗଲା ଭାଇ, ଆଖାପାଖି 1:45 ନେହେଲେ 1:50 ତକ୍ ହେଇଗଲା। ଆର୍ ମୁଇଁ ଇଛନ୍ ଯାଉଛେଁ, କ୍ୟା କରବ ଫ୍ରେଣ୍ଡସ୍, ଭ୍ଲଗ୍ ବନାବାର ମନ୍ ଆଛେ ବେଲେ ଆରୁ ଟାଲି ହେବା କେଁ, ସେଥିର୍ଲାଗି 1 ବାଜो କି 1:30 ବାଜो କି 2 ବି ବାଜो, ଲେକିନ୍ ତମକେ ଦେଖାମି ଏକା ଦେଖାମି ଏ ବଜାର କେ। ବାକି ଇଟା ବାଟେ ଆଛେ ଖାଲି। ତ ଚାଲ ପହଲା ଟିକେ ଯିମା। ଆରେ ଦେଖ, ଇଟା ଆମର ଗାଡ଼ି ନିସେ, ଆମର ଇ ଦଦା ଗୁଟେ କରେ। ତ ଆମର ଗାଡ଼ି କେ ହେଲା କି ଫ୍ରେଣ୍ଡସ୍, ମୋର୍ କକା ଗୁଟେ ହେଲା ସେ ନିସେ। ତ ସେଥିର୍ଲାଗି ଇଟା ଆମେ ଆମ ଦଦାର ମୋଟରସାଇକେଲ ଟିକେ ମାଙ୍ଗଲି ଆରୁ ଇଛନ୍ ମୁଇଁ ଟିକେ ଯାଉଛେଁ। ଆରୁ କେକରା ବସାଇଛେ ସବୁ କିଛି ମୁଇଁ ଦେଖାମି ଫ୍ରେଣ୍ଡସ୍, ବାକି ଜୁଡ଼ି ରହିଥିବ ମୋର୍ ଭ୍ଲଗ୍ ନେ। ବାକି ଫାଇନାଲି ମୁଇଁ ପହଞ୍ଚି ଗଲି ଇଛନ୍ ଝଗରାହି। ଆର୍ ଏବେ ଆମର ସବୁ ଇଟା ଆକ୍ଚୁଆଲି ଇମାନକେ ମୁଇଁ ବାଟେ ବଗାଲି ଫ୍ରେଣ୍ଡସ୍, ବାଟେ ବଗାଲି ଆରୁ ବେଲେ ଏକଲା ଲାଜ ଲାଗଲା କିନି, ସେଥିର୍ଲାଗି ଇମାନକୁ ବାଟେ ବଗାଲି। ଆରେ ଦେଖ, ଝଗରାହି ଦେଖି ପାରୁଥିବ, ଯେନ୍ଟା କି ବହୁତ ଖରା କରିଛେ। ଆର୍ ଆଖାପାଖି ମୁଇଁ ତମକେ କହିଲି ଯେ 2 ବାଜଛେ ବେଲି ଯେ, ଆରୁ ହେଟା ଅଛେ ଟାଙ୍କି, ଆରୁ ଇଟା ମାନେ ବସିଛେ। ଦେଖ, ସେ ଜାଗା ଏ ଫ୍ରେଣ୍ଡସ୍, ସେ ଜାଗା ମେନ୍ ଜାଗା ଏ, ଯେନ୍ଟା କି ବସବାର ଜାଗା ଏ, ଲେକିନ୍ ଇ ବାଟ ବି ବସା ଯାଇଛେ। ଦେଖ, ଷ୍ଟାର୍ଟିଂ ଲଗନ ଏଖା ପଟାଲି ପୁତଲା ଠାନୁ ସବୁ କିଛି ନାଇଁ ନ ଗୋ। ଦେଖି ପାରୁଥିବ, ଖରା ଏନ୍ତି କରିଛେ ନା ଯେ ମୁଇଁ ତମକେ କେରା କହିବି, କେତେ ଖରା କରିଛେ ନି ବା। ବଜାର ବି ସାଙ୍ଗେ ଉଠିଗଲା ଫ୍ରେଣ୍ଡସ୍। ବାକି ଦେଖୁ କେରା ବସିଛେ ଯେ। ଆଉ କାଣା ବସିଛେ ଦେଖମା ଧୀରେ ଧୀରେ କରି। ଏ ଦେଖ, ଧୀରେ ଧୀରେ ସବୁ ସାମାନ ଉଠେଇ ଦଉଛନ୍ ନା, ଦେଖି ପାରୁଥିବ। ବିଲ୍ ବି ଅଛି ଦେଖ। ଫ୍ରେଣ୍ଡସ୍, ଇଟା ହେଉଛେ ଫୋର୍ ଲାଇନ୍, ଆର୍ ଫୋର୍ ୱେ ରେ ଦେଖ ଗାଡ଼ି ମଟର ଆନା ଜାନା, ଆନା ଜାନା ହଉଛେ। ଇ ବାଟ ନୁ ଇ ବାଟ ହଉଛେ, ଆରୁ ତମର ହେ ବାଟରୁ ଇ ବାଟ ହଉଛେ। ମାନେ ଇଛନ୍ କିଛି ନି ନା, ବାକି ବେଲେ ଯେନ୍ ପହଲା ନି ବସିଥିଲା କେଁ, ଇ ରୋଡ ଆସପାସ ନି ବସିଥିଲା, ହେଟା ଖାଲି ଡେଞ୍ଜର ଟିକେ ଥିଲା। ବାକି ଇଛନ୍ ଲାଗି ସାଇଡ୍ ନେ ଲଗାଇଛେ, ଯେନ୍ଟା କି ହେତ୍କି କିଛି ନାଇଁ ଲାଗେ ନା। ବେଲେ ଗାଡ଼ି ମଟର ଯେତେବେଲେ ଯେକେ ଯୁଗା ଦେବେ, ହେଥିଲାଗି ଖନେ ଡର ରହିଥିଲା ନି କେଁ। ବାକି ଭଲ୍ କଲେ ହୋ, ଇ ବାଟର ଲୋକ୍ ମାନେ ଇ ଲେଗେ ଘିନବା ଲାଗି ସବୁ କିଛି ମିଲିଯିବା। ଆରୁ ବହୁତ ସୁବିଧା ବି ହେବା ନି କେଁ। ତାକର ଗାଁ ଲୋକ୍ ଗୁଟେ ପଚରାମା ଇଛନ୍, କେନ୍ତା ଲାଗୁଛେ? ବହୁତ ଭଲ୍ ଲାଗୁଛେ। ଆରୁ ଇଟା କେବରୁ ପ୍ଲାନ୍ ଥିଲା ତମର ଇ ବନାବାର, ବେଲେ ଇ ବଜାର ଖୋଲବାର? ଇଟା 2017 ନୁ ଲାଗିଥିଲେ ଇଟା। ହଁ, ଯେ ଇଟା କେବେ କମ୍ପ୍ଲିଟ ହେଲା? 2025। 2025 ରେ। ନା, 21 ରେ। ହଁ। ବାକି ଭଲ୍ ହେଲା ଭାଇ, କେଁ ଯେ କି ବେଲେ ହେରେ ଆମର ସାଇଡ୍ କେ ଯିବାକେ ପଡେ, ଆରୁ ବହୁତ ଅସୁବିଧା ହେ ମା ବହେନ ମାନକେ, ସେଥିର୍ଲାଗି ଇ ସାଇଡ୍ ନେ କରିଦେଲେ ଯେ ହେତ୍କି କିଛି ବେଲେ ସବୁ ଲୋକ୍ ଆସି ପାରୁଛନ୍ ଅଲପ କେ, ନାଇଁ କେଁ? ହଁ। ଚାଲି ଚାଲି ବି ଆସି ପାରୁଛନ୍। ବାକି ଯୋଉ ପହଲା ଟିକେ ଆମେ ବି ବୁଲି ବୁଲା ଦେମୁ ବଜାର ଭିତରେ। ଆରୁ ଫ୍ରେଣ୍ଡସ୍, ଇଛନ୍ ଆମର କେଟା ବଲସନ୍ ଯେ ବଜାର ସବୁ ଉଠିଗଲା ନା, ଆମେ ଟିକେ ଲେଟ୍ ହେଇଗଲୁ। ଦେଖ, ସବୁ ଜାଗାନେ ଇଟା ସବୁ ଲୋକମାନେ ଧୀରେ ଧୀରେ, ଧୀରେ ଧୀରେ, ଧୀରେ ଧୀରେ କରି ପଲଉଛନ୍ ନା। ଖାଲି ଇ ଦୁକାନ ଗୁଟେ ଅଛେ, ଆରୁ ଏନ୍ତି ଆସପାସ ନେ ହେନ୍ତି କମ୍ କମ୍ ଦୁକାନ, ଯେନ୍ଟା କି ଶାଗ ଡାଲି ଇଟା ମାନେ ଟିକେ ବସିଛେ ଖାଲି, ଆରୁ ଯେନ୍ ତମର ଡ୍ରେସ୍ ପତର ସବୁ କିଛି ନେଇଥିସି କେଁ, ସେ ଜିନିଷଟା ମାନେ ଏନ୍ତି ପଲେଇ ଗଲା। ବାକି ଇଟା ଉଦ୍ଘାଟନ କଲେ ଯେ, ଆରୁ ଆମେ ଆକ୍ଚୁଆଲି ଉପରକେ ଟିକେ ଚଘବାର୍ ଅଛେ, ଉପର ନୁ ଭିଉ ଗୁଟେ ନେବାର୍ ଅଛେ। ଆରୁ ଦେଖୁଁ, ଆମେ ବି ଆକ୍ଚୁଆଲି କିଛି ଘିନବାର୍ ନାଇଁ ଥି ମକେ, ଖାଲି ବଜାର ବୁଲି ଆବାର୍ ଥିଲା, ଯେନ୍ଟା କି ମୁଇଁ ସକାଲନୁ ଟ୍ରାଏ କରିଥିଲି। ହେଲେ କ୍ୟା କରବ ଫ୍ରେଣ୍ଡସ୍, ମୋର୍ ଲଗେ ତ ମୋଟର ସାଇକେଲ ନାଇଁ ଥି, ଆରୁ ନାଇଁ ଆସି ପାରତେ। ବାକି ଅଜଣାତି, ହେଥିଲାଗି ଇଟା ଏଥିକେ ଟିକେ ଚଘମୁ ଆର୍ ଭିଉ ନେମୁ। ଉପରକେ ଗଲେ ବି ମୁଇଁ ତମକେ ଟିକେ ଦେଖଉଛେଁ। ବାକି ଚାଲ ମାମୁ, ଚଘମୁ, ଚଘରେ କିଛି ନି ବଲ ନା। ଏଇଟା ଦେଖ ଫ୍ରେଣ୍ଡସ୍, ଗାଡ଼ି କେନ୍ତା କୁଦଲା ବାଲା ଲାଗୁଛେ, ପୁରା ପିଚୁ ପାର ଗାଡ଼ି। ଏଇଟା ଗୋଟେ ଦେଖ, ସେଟା ଗୋଟେ ହଉଛେ, କେନ୍ତା ସ୍ପିଡ ନେ ବାଲା, ଇଡ଼କି ବା ଦିଖୁଛେ ନା ହୋ, ଦେଖ ପୁରା ପୁରି ଇଡ଼କି। ବାକି ରୋଡ ପଏଣ୍ଟ ଅଛି ଟିକେ କର, ସେ ଇଛନ୍ ଡର ନି ନା ବେଲେ କେ ଦେଖ, ସେଟା ରୋଡ ଅଛି, ଆର୍ ଇ ସାଇଡ କେ ହେଟା ଅଛି। ବାକି ପହଲା ଯେନ୍ ଦିନ ଓପନିଂ ହେଲା ଫ୍ରେଣ୍ଡସ୍, ସେ ଦିନେ କିନି ହେ ଫୋର ଲାଇନ ତି ଏକା ବସଲା ବେଲେ ଇଲେ କାଦୋ ହେଇଗଲା କିନି, ଇଲେ କାଦୋ ହେଇଗଲା ଆର୍ ବନେ କମ୍ପ୍ଲିଟ ନି ହେଇତିନା। ସେଥିଲାଗି ଫ୍ରେଣ୍ଡସ୍, ସେ ଲେଗେ ଏନ୍ତି ବସା ବୁସି କରିଥିଲେ, ହେଟା ଖାଲି ଡର ଥିଲା, କାଏ ଯେ କି ଟ୍ରକ୍ ଟୁକା ଆସଲେ ଜେକେ ଜୁକା ଦେବାର ଡର ଥିଲା। ବାକି ଦେଖ ଫ୍ରେଣ୍ଡସ୍, ଆମେ କେତେ ଉପରକେ ଆସିଛୁଁ, ଆରୁ ଏତ୍କି ଉପର ନୁ ଏଇଟା ଦେଖ କେନ୍ତା ଡର ଲାଗୁଛେ ଖାଲି। ଏତ୍କି ଉପର ନୁ ବଜାର କେ ଦେଖିଲେ କେନ୍ତା ସୁନ୍ଦର ଦିଖୁଛେ। ଆରୁ ଇଛନ୍ ଫ୍ରେଣ୍ଡସ୍, କାଣା ବୋଲଛତ ଯେ ତମର ଇ ବଜାର ଉଠି ଗଲନା, ବିଲକୁଲ ଉଠି ଗଲନା, କାଏଁ ଯେ କି 2 ବାଜି ଗଲନା ଫ୍ରେଣ୍ଡସ୍। ଆମେ ଆଗରନୁ ଟିକେ ଆସିଥିଲେ ଅମରେ ଥିତୁ, ବାକି ମୋର୍ ତ ବାଇକ୍ ନାଇଁ ଥି, ତମକେ ମୁଇଁ କହିଲି ନା, ହେଲେ ଆମେ ବଜାର କେ ବହୁତ ଭଲସେ ଆସିଥିଲୁ। ବାକି ମୋର୍ ମାମୁ ହାଏ କରିଛେ, ଇଲନୁ ଗିରି ଗଲା ବେଲେ ମୋବାଇଲ ବି ଗଲା ଆର୍ ଆମେ ବି ଗନୁ, ହେଥିଲାଗି ଟିକେ କସି କରି ଧରୁଛେ। ବାକି ପହଲା ଉତରହୁଁ, ଏ ଦେଖ, ଗୋଟେ ଖାଟା ଯଦି ଗଲତ ଥାଡ଼ା କରିଦେଲେ ଗଲା ନା। ବାକି ପହଲା ଉତରହୁଁ ଫ୍ରେଣ୍ଡସ୍। ବାକି ଦେଖ, ଇଟା ହଉଛେ ତମର କାଣା ବୋଲଛତ ଯେ ଭଣ୍ଡାର ଗୃହ, ଯେନ୍ଟା କି ଭାତ ଶାଗ ସବୁ ଦଉଛ। ଏ ଧର, ଦେଖା। ବାକି ଇ ଲାଗି ସବୁ ବ୍ୟବସ୍ଥା କରାଯାଇଛେ, ଯେନ୍ଟା କି ଭାତ ଶାଗ ସବୁ ଖାବା ଲାଗି ମିଲୁଛେ। ଦେଖ, ସବୁ ଲୋକ ଆସିକରି ଖାଉଛ, ଆର୍ ସବୁ ବ୍ୟବସ୍ଥା କରାଯାଇଛେ, ଯେନ୍ଟା କି ଏଟା ଖରା ଲାଗି ବି ଟିକେ ସବୁ କରାଯାଇଛେ, ଆର୍ ଏଟା ଭାତ ଶାଗ ସବୁ ବନାଯାଇଛେ। ଦେଖ, ବାକି ଏଟା ସବୁଦିନ ଲାଗି କେନ୍ତା ଯେ ଟିକେ ନାଇଁ ଜାନେ, ବାକି ଖରା ତ ହେଇଛେ ନାଇଁ କେଁ, ଭାତ ଶାଗ ସବୁ କିଛି ଆମର ମିଛ ବାଲିବା ଦିବାର ତ ନାଇଁ ଦିଅ, ବାକି ଲାଗି ହେଇକ ଦେଖ କେନ୍ତା ଲାଗୁଛେ ଯେ। ବାକି ଦେଖ ଫ୍ରେଣ୍ଡସ୍, ଏତେ ଭାତ ଟେ ଅଛି, ଏଇଟା ଦେଖ, ଦେଲ୍ ଆରୁ ତମର କେନ୍ଟା ବସନ୍ତ ମୁନଗା ଆର୍ ଆଲୁ ମେସା ହେଇଛେ, ଆରୁ ଭାତ ବି ବହୁତ ଭଲ୍ ଅଛେ। ଏଇଟା ଦେଖ, ମୁଇଁ ଆର୍ ଉତ୍ତମ ଖାଉଛୁଁ। ଇ ମାନେ ଆକ୍ଚୁଆଲି ଖେଇ କରି ଆସିଥିଲେ ନା, ଆରୁ ମୁଇଁ ବି ଖେଇଥିଲି ନା। ହେଲେ ମକେ କିନି ଖାବାକେ ପଡୁଛେ, କେତେ ଲାଗି ବେଲେ ଇ লগର ରିଭ୍ୟୁ କରବା ଲାଗି ବେଲେ କେନ୍ତା ରାନ୍ଧଛତ, କେନ୍ତା ନି ହେନ୍ତି ବାରି ହେ ନା, ଟ୍ରାଏ କରବା ଲାଗି କିଆ ଅଛି ହେ କିନି। ବାକି ଖାଏସି ମୁଇଁ, କେନ୍ତା ଲାଗୁଛେ ବି ମୁଇଁ ତମକେ ଦେଖାବି। ଭାତ ଭଲ ଟେଷ୍ଟିଂ ଅଛେ। ବହୁତ ଭଲ ଲାଗୁଛେ ହୋ। ଏତ୍କି ବେଲ୍ ହେଇଗଲା ବି ବହୁତ ଭଲ ଲାଗୁଛେ। ଆଗନୁ ଆସିଥିଲେ ତ ଆର୍ ଭଲ ଲାଗିଥିଲା। ଆଚ୍ଛା। ସେଠାନ ଖାନା ପିନା ଖାଇ ସାରିଲା ପରେ ଆମେ ଯାଉଛୁଁ କାଣା ବଲସନ୍ ଯେ ହୋ, ଇ କେଟା ବଲସନ୍ ହେଟାକେ? କେଟା ବଲସନ୍ ମାମୁ? ଜୁସ୍ ପିଇ ଯାଉଛୁଁ ଫ୍ରେଣ୍ଡସ୍। ବାକି ଜୁସ୍ କାଁ ଆଇସ୍କ୍ରିମ୍ ହୋ। ହଁ, ଜୁସ୍ ପିଇ ଅଛି ନା, ଜୁସ୍ ପିଇମୁ। ଭାଇ କେତେ କେତେ ବାଲା ଅଛି ପଚରାହୁଁ। ଦେଖି ପାରୁଥିବ। ଆଇସ୍କ୍ରିମ୍ ଦିଅ ନା ହେଲେ, ଆଇସ୍କ୍ରିମ୍ ଖାଇମୁ ନା କାଜି ହୋ? ହଁ, ଚଲେଗା। ପଇସା ଟିକେ କମ୍ ରହିଗଲା। ଆର୍ ଏନ୍ତା ନି। କେନ୍ତା ବାଲା, କେନ୍ତା ଖାଇମୁ? କୁଲଫି କେତେ ଅଛି? କୁଲଫି କେତେ ବାଲା ଅଛି? ବାକି ଦେଖ, ଇଟାକେ ଆମେ ଏଇଛନ୍ ହାରା ଖେଇଦେମୁ ନା? ହେଁ? ହଇ, ହଇ। ତିନିଟା ଦିଆହେଇଛେ, ମାନେ ଆମେ ଚାର୍ ଲୋକ ଆସ୍ମୁ ବେଲେ ଆର୍ ଗୁଟେ ଦିଅ। ଚାରିଟା ହେଲା ଫ୍ରେଣ୍ଡସ୍, ଦେଖ। ଚାଲ, ଗୁଟେ ଗୁଟେ ଉଠାଉଁ। ଇଟା ମୁଇଁ ନେଲି ଦେଖ, ଜରି ତି ହେଟା କରାହେଇଛେ। ବାକି ଇଟା ପହଲା ଉର୍ଲସି, ପୁଣେ ଉର୍ଲ ବି ନା। ଉର୍ଲି ଦେସି। ହଁ, ଉର୍ଲି ଦେମା ମୁଇଁ। ଏ ପଡ଼ିଗଲା ବେଲେ ହେଟା ବୁଲବୁଲାଏ ନା। ଏ ଦେଖ ଫ୍ରେଣ୍ଡସ୍, ଏନ୍ତି କିଛି ଦେଖୁଛେ, ବାକି ଇଟାକେ ଖେଲେ ଯିକରି ଭଲ୍ ଲାଗ୍ବା। ଥଣ୍ଡା ଲାଗୁଛେ, ବହୁତ ଭଲ୍ ଲାଗୁଛେ। ବାକି ଆମେ ଝୁକି ଗନୁ ଫ୍ରେଣ୍ଡସ୍, କେଥିର୍ ଲାଗି ବେଲେ ଆମେ ବେଲେ ଟିକେ ଲେଟ୍ ହେଇଯାଇଥିଲା ନା। ଆଉ ସବୁ କିଛି ଠିକ୍ ଅଛି ନା। ନୂଆ ବଜାର ବସିଛେ, ନୂଆ ବଜାର ହିସାବେ ଦେଖବ ବେଲେ ବହୁତ ବଢ଼ିଆ ହେଇଛେ, ଖାଲି ଆମେ ଟିକେ ଲେଟ୍ ହେଇଗନୁ। ବାକି ଆଇସ୍କ୍ରିମ୍ ଖାଇ ସାରୁ ଆରୁ ଘର୍ ଯିମୁ ନା। ଆର୍ ମୋର୍ ଆବାର୍ କିଛି ମତଲବ ନାଇଁ ଥିଲା, ଖାଲି ବଜାର ଦେଖି ଆବାର୍ ଥିଲା, କେନ୍ତା ବଜାର ବସିଛେ ବୋଲିକରି। ବାକି ଭଲ୍ ବସିଛେ। ବାକି ଫାଇନାଲି ଇଛନ୍ ଆମେ ବଜାର ବୁଲି ବୁଲା ସାରନୁ, ଆରୁ କିଛି ଜାଗା ହେନ୍ତି ନାଇଁ ଘିନି ନା, କାଏଁ କି ଫ୍ରେଣ୍ଡସ୍, ମୋର୍ କିଛି ଜାଗା ଘିନବାର୍ ମନ୍ ନାଇଁ ଥିଲା, ଖାଲି ମୁଇଁ ଏନ୍ତି ଆସିଥିଲି ବଜାର ଟିକେ ବୁଲବା ଲାଗି ଆର୍ ତମକେ ମାନକେ ଦେଖାବା ଲାଗି ଗୁଟେ ନୂଆ ବଜାର ବସିଛେ ବୋଲିକରି। ବାକି ବଜାର ଆକ୍ଚୁଆଲି ଫ୍ରେଣ୍ଡସ୍ କାଁ ହେଲା କି ଆମେ ଟିକେ ଲେଟ୍ ନେ ଆସ୍ନୁ, ହେତ୍କି ବେଲେ ତକ୍ ଟିକେ ବଜାର ଉଠି ବସିଥିଲା ନା, ଆର୍ ହେତ୍କି ବେଲେ ନାଇଁ ଉଠିଥି, ଅଧା ଦୁକାନ ମାନେ ଦେଖନୁ, ଅଧା ଦୁକାନ ସବୁ ଆଟା ହେଇଥିଲା ନା। ବାକି ଯେନ୍ଟା ଦିଖଲା ସେଟା ମାନେ ମୁଇଁ ତମକେ ଦେଖାଲି। ବାକି ଇଛନ୍ ଯିମୁ ଇ ଗାଡ଼ି ଥି, ଯେନ୍ଟା କି ଆଟା ଅଛି। ବାକି ପହଲା ଘର୍ ଯିମୁ ଫ୍ରେଣ୍ଡସ୍, ଇ ମାନକେ ବି ତାକର୍ ଘରେ ଘରେ ଛାଡ଼ି ଦେବି। ବାଟନ୍ ନେ ମାନକେ ଏଖା ବଗାଲି ମୁଇଁ ଆକ୍ଚୁଆଲି। ଆରୁ ଏକଲା ଲାଜ ଲାଗୁଥିଲା, ସେଥିଲାଗି ସାଙ୍ଗସାଥି ମିଲଲେ ଲାଜ ଲୁଜି ନାଇଁ ଲାଗେ ନା ବୋଲି ମନ। ପହଲା ଡ୍ରାଇଭର ହେ ବଲ୍। ହଏ, ପହଲା ଡ୍ରାଇଭର ହେ। ବାକି ଚାଲ ଘର୍ ଯିମୁ। ବାକି ଫ୍ରେଣ୍ଡସ୍, ଇମାନକେ ଇଛନ୍ ଇ କୁର୍ତ୍ରୀପାହାଡ଼ର ରୋଡେ ଛାଡ଼ି ଦେମୁ ନା, କାଏଁ ଯେ କି ଫ୍ରେଣ୍ଡସ୍, ଇମାନେ ଆକ୍ଚୁଆଲି ବୁଇଲ୍ ଡଗରେ ଥିଲେ, ଆରୁ ବୁଇଲ୍ ଡଗରେ ଥିଲେ, ଆରୁ ମୁଇଁ ଏନ୍ତି ଭେଟି ନେଇଥିଲି ଇମାନକେ ବଜାର ଟିକେ ବୁଲି ଯିବା ଲାଗି। ବାକି ଇଛନ୍ ଫ୍ରେଣ୍ଡସ୍, ଇମାନେ ବୁଇଲ୍ ଡଗରେ ଯିବେ, ନାଇଁ କେଁ ମେତନ? ଓଏ ବଲ୍। ହଁ, ହଁ। ବାକି ଇମାନେ ଇଛନ୍ ବୁଇଲ୍ ଡଗରେ ଯିବେ। ଆରୁ ମୋର୍ ମାମୁଁ ଆର୍ ମୁଇଁ ଆମେ ଘର୍ ଯିମୁ ନା, ଆର୍ ବାକି ଇ ଦୁଇ ଜଣକେ ଆମେ ଇ ବୁଇଲ୍ ଡଗରେ ଯିବା ଲାଗି ଛାଡ଼ି ଦେସୁଁ। ବାକି ଫ୍ରେଣ୍ଡସ୍, ଇଛନ୍ ମୁଇଁ ଆସିଗଲି ଘର୍, ଆର୍ ଘର୍ ଆସି ସାରଲା ପରେ ଇଛନ୍ ସନ୍ଧ୍ୟା ଟାଇମ୍ ହେଇଗଲା ଫ୍ରେଣ୍ଡସ୍। ଆରୁ ସନ୍ଧ୍ୟା ଟାଇମ୍ ନେ ଇଛନ୍ ମୁଇଁ ଫ୍ରେଣ୍ଡସ୍, ଦୁକାନ ଟିକେ ଯାଉଛେଁ, ଆରୁ ଆଜି ଆମର୍ ଘରକେ ଲୋକ୍ ବାକ୍ ଟିକେ ଆସିଛନ୍ ତ ସେଥିର୍ଲାଗି ଫ୍ରେଣ୍ଡସ୍ ମୁଇଁ ଚିକେନ୍ ଟିକେ ଆନି ଯାଉଛେଁ। ବାକି ଖୁବ୍ ଦିନୁ ବି ଚିକେନ୍ ନି ଖାବାର୍, ତ ସେଥିର୍ଲାଗି ଭଲ୍ ଲାଗ୍ବା ଆନି ଗଲେ, ସେଥିର୍ଲାଗି ମୁଇଁ ଆନି ଯାଉଛେଁ। ଆରୁ ଦେଖ, ଏଇଟା ହଉଛେ ଆମର୍ ଦଦା ଘର୍ ଗାଡ଼ି ଏ, ପଲସର୍ ଏ। ବାକି ନୂଆ ଯୌତୁକ ଦେଲା ଗାଡ଼ି ଏ ହୋ। ସେଥିର୍ଲାଗି ମୁଇଁ ବହୁତ ଦିନ ପରେ ଆଜି ବଗୁଛେଁ। ଜାଦା ନି ବଗବାର୍, ଏନ୍ତି ଦିନେ ଖାଲି ବଗିଥିଲେ, ଆଜି ବଗୁଛେଁ। ବାକି ବହୁତ ଭଲ୍ ଲାଗୁଛେ। ବାକି ପହଲା ଯଉଁ ଆର୍ ଚିକେନ୍ ଟିକେ ଆନମୁ ଆରୁ ରନ୍ଧା ବଢ଼ା କରମୁ ଆର୍ କାଏଁ। ବାକି ଚଲ। ବାକି ଭାଇ, ମୁଇଁ ଯେନ୍ ଦୁକାନ ଯାଇଥିଲି, ସେ ଦୁକାନ ଟି ଆକ୍ଚୁଆଲି ନାଇଁ କାଟବାର୍। ତ ଫ୍ରେଣ୍ଡସ୍, ସେଥିର୍ଲାଗି ମୁଇଁ ଇଟା ଘର୍ ଗଲି ଆର୍ ଘର୍ ଯିକରି ଇଟା ଆମ ବାବାକେ କହିଲି କେନ୍ତା କରମୁ ବୋଲି କହି, ତ ବାଟି ବାଲ୍ ପଲେଇ ଯା ବେଲା ଯେ, ସେଥିର୍ଲାଗି ଇଟା ମୁଇଁ ଆର୍ ବନ୍ତ ଆରୁ କାଣା ବସଛେ ବିପିନ ଭାଇ କରି ଇଟା ଯାଉଛୁ ଆମେ ବାଟିବାଲ୍ ଫ୍ରେଣ୍ଡସ୍। ବାକି ସେ ଜାଗାଟେ ଆକ୍ଚୁଆଲି ନାଇଁ ମିଲି, ସେଥିର୍ଲାଗି ମକେ ବାଟିବାଲ୍ ଯିବାକେ ପଡୁଛେ। ଆର୍ ଦେଖ, ବାକି ପହଲା ଯଉଁ ସେ ଲେଖେ ଆର୍ ଦେଖମୁ କେନ୍ତା ହଉଛେ ଯେ, କାଟି କୁଟା କରି ବେଲେ ଘିନି କୁଟା କରି ପଲେଇ ଆମୁ। ଫ୍ରେଣ୍ଡସ୍, ମୁଇଁ ପହଞ୍ଚି ଗଲି ବାଟିବାଲ୍, ଆର୍ ବାଟିବାଲ୍ ପହଞ୍ଚି ସାରଲା ପରେ ଫ୍ରେଣ୍ଡସ୍, ଇଛନ୍ ଆମେ ଚିକେନ୍ କାଟି କୁଟା ସାରନୁ, ବେଲେ କାଟି ଦେଇଥିଲେ ନା ହୋ, ଆର୍ ଏନ୍ତି ଆମେ ଚିକେନ୍ ମାଗନୁ। ଆର୍ ଚିକେନ୍ ମାଗି ସାରଲା ପରେ ଫ୍ରେଣ୍ଡସ୍, ଇଛନ୍ ଏନ୍ତି ଜାଦା ବି ନି ମାଗି, ପାଏକ୍ ମାଗନୁ, କାଏଁ ଯେ କି ମୁଇଁ ଆମର୍ ଘରେ ଆରୁ ମାଛ୍ ସବୁ କିଛି ଖାଏସନ୍, ଯେନ୍ଟା କି ଆର୍ ମୁଇଁ ଇଟା କେଟା ବସେ, ମୁଇଁ ଗୋଟେ ଖାଲି ଚିକେନ୍ ଖାଏସି। ସେଥିର୍ଲାଗି ବୋଲିକରି ଫ୍ରେଣ୍ଡସ୍, ପାଏକ୍ ନେଲେ ମକେ ହେଇଯାଏସି, ଆର୍ ମୁଇଁ ଜାଦା ଖାଇ ନି ପାରେ, ସେଥିର୍ଲାଗି ଏ ଦେଖ, ଇଟା ହଉଛେ ଚିକେନ୍, ଯେନ୍ଟା କି ପାଏକ୍ କରା, ପାଏକ୍, ହଏ, ପାଏକ୍ ନା। ଏଇ ପାଏକ୍ କେ ନେଇ କରି ମୁଇଁ ଆକ୍ଚୁଆଲି ପାଏକ୍ କେ ବି ନି ଖାଇ ପାରେ, ସେଥିର୍ଲାଗି ବହୁତ କମ୍ ନେଇଛେଁ। ଆରୁ ଅଯଥା ନେବ ବୋଲେ ଫିକି ଦେବ ବୋଲେ କେ ଲାଭ ଦେବା, ସେଥିର୍ଲାଗି ଜାଦା ନେବାର୍ ନିସେ, ଭଲେ ଦରକାର ପଡ଼ଲେ ଆର୍ ଆନିମା, ନି କାଁ? ବାକି ଘର୍ ଟିକେ ଯାଉଁ ଫ୍ରେଣ୍ଡସ୍, ଘର୍ ଗଲେ ଯିକରି ତ ସବୁ କିଛି କରିହେବା। ବାକି ଚଲ।